ଆପଣମାନେ ବି ଇ-କେୱାଇସି ନାଇଁ କରବାର୍ କେଁ ଆପଣଙ୍କର ରେସନ କାର୍ଡ଼କେ? ତାହେଲେ ଆଜ୍ଞା ଆପଣ ଇ ଭିଡ଼ିଓକେ ଦେଖିକରି ଆପଣମାନେ ବି ବୁଝିଯିବେ। ଆଉ କେନ ଇ-କେୱାଇସି କରବାରଟେ, କେନ୍ତା କରବାରଟେ, ଅଫଲାଇନ୍ ହଉଛେ କି ଅନଲାଇନ୍ ହଉଛେ। ତ ଆସୁନ୍ ଜାନମା, ଇ-କେୱାଇସି କେନ କର୍ମା ଆଉ କେନ୍ତା କର୍ମା। ଇ-କେୱାଇସି ରେସନ କାର୍ଡ଼କୁ ନେଇକରି ଆମେ କର୍ମା। ତ ଆଜ୍ଞା, ଆପଣମାନକେ ବସ୍ ଏତ୍କି କହବାର୍କେ ଯାଉଛେ, ଯେନ୍ମାନେ ବି ଆଜ୍ଞା ଆମର୍ ଚ୍ୟାନେଲ୍କେ ଏବେ ଯାକ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ସବସ୍କ୍ରାଇବ୍ କରିନଉନ୍। କାଏଁଯେ କି ଆଜ୍ଞା, ଆପଣମାନକେ ବସ୍ ଅପଡ଼େଟ୍ ପାଇପାରବେ, କେନ କାଣା ହଉଛେ, କେନ୍ତା ହଉଛେ, କେନ୍ତା କରବାରଟେ, କାଣା କରବାରଟେ। ତାହେଲେ ଆଜ୍ଞା, ଆପଣମାନେ ଆପଣଙ୍କର ରାସନ କାର୍ଡ଼କେ ଇ-କେୱାଇସି ନାଇଁ କରବାର୍, ତାହେଲେ ଆଜ୍ଞା ଆପଣମାନେ କରିନଉନ୍। କାଏଁଯେ କି ଯେନ୍ମାନେ ଇ-କେୱାଇସି ନାଇଁ କରବେ, ସେମାନଙ୍କର କାର୍ଡ଼ ବନ୍ଦ ହେବାର୍କେ ଯାଉଛେ। ସେଥିର୍ ଲାଗି ଆଜ୍ଞା ଆପଣମାନକେ ସୂଚନା ଦେବାର୍ ଲାଗି ଆସିଯାଇଛେ ମୋର୍ କଥା, ସବକିରର୍ କଥା ୟୁଟ୍ୟୁବ୍ ଚ୍ୟାନେଲ୍ରୁ। ତାହେଲେ ଆଜ୍ଞା ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖିଥଉନ୍। ଆସୁନ୍ ଆଜ୍ଞା ଜାନମା, ନିଜର୍ ରେସନ କାର୍ଡ଼କେ କେନ୍ତା ଇ-କେୱାଇସି କର୍ମା। ତାହେଲେ ଆଜ୍ଞା ଆପଣଙ୍କର ଯେନ୍ ଡିଲର ଅଛନ୍, ତାର୍ ପାଖ୍କେ ଯାଇକରି ଆପଣମାନେ ଇ-କେୱାଇସି କରିନେବେ। ଆଉ ଇ ଡିଲର କହିଲେ ଅଧା ଲୋକ୍ ନାଇଁ ବି ଜାନିଥିବେ। ତାହେଲେ ଆଜ୍ଞା ଯେନ୍ମାନେ ଆପଣଙ୍କର ପଞ୍ଚାୟତରେ ଯେନ୍ ଚାଉଲ୍ ଦେସନ୍, ଯେନ୍ ଅନଲାଇନ୍ କରସନ୍, ସେ ଦ୍ୱାରା ଆପଣମାନେ ଅନଲାଇନ୍ କରେଇକିନା ଇ-କେୱାଇସି କରେଇ ପାରବେ। ତାହେଲେ ଆଜ୍ଞା ଆପଣମାନେ ଯେତେ ଜଲ୍ଦି ପାରୁଛନ୍, ସେତେ ଜଲ୍ଦି ଯାଇକରି ଆପଣଙ୍କର ପଞ୍ଚାୟତରେ ବୁଝି ପକଉନ୍ କି ଇ-କେୱାଇସି କରାବାର ଅଛି କହିକିନା ଆପଣଙ୍କର ସେ ରେସନ କାର୍ଡ଼କେ ନେଇକରି ସେ ଡିଲର ପାଖ୍କେ ପଲେଇ ଯାଉନ୍ ଆଜ୍ଞା। ଆଉ ତାଙ୍କୁ କହେବେ କି ମୋର୍ ଇ-କେୱାଇସି କରାବାର ଅଛେ ମୋର୍ ରେସନ କାର୍ଡ଼କେ, ତାହେଲେ ଆଜ୍ଞା ସେମାନେ କରିନେବେ। ଆଉ ଗୋଟେ ସମସ୍ୟା ଦେଖବାର୍କେ ମିଲିଛେ ଆଜ୍ଞା, ଯେନ୍ ଗୋଟେ ଲିଷ୍ଟ ଆସିଛେ, ସେ ଲିଷ୍ଟରେ ଆପଣଙ୍କର ନାଁ ଥିଲେ ଯେ ହିଁ ଅନଲାଇନ୍ ହେବା କେଁ, ଇ-କେୱାଇସି ହେବା କେଁ, ହେନ୍ତା କିଛି ନାଇଁସେ। ଆପଣ ଯାଇକରି ଡାଇରେକ୍ଟ ବୁଝି ପକଉନ୍ ସେ ଡିଲର ନିକେ, ଆପଣଙ୍କର ଯେନ୍ ପଞ୍ଚାୟତରେ ଯେନ୍ ଚାଉଲ୍ ଦେସନ୍, ସେମାନକେ ଟିକେ ପଚରେଇ ନଉନ୍ କି ଆମର୍ ରେସନ କାର୍ଡ଼କେ ଇ-କେୱାଇସି କରବାର୍ ଅଛେ। ତାହେଲେ ଆଜ୍ଞା ଆପଣମାନେ ବି ଇ-କେୱାଇସି କରେଇ ନଉନ୍, କାଏଁଯେ କି ଆଗକେ ବହୁତ ଅସୁବିଧା ବି ହେଇପାରେ। ସେଥିର୍ ଲାଗି ଆଜ୍ଞାମାନେ ଆପଣମାନକେ ସୂଚନା ଦେବାର୍ ଲାଗି ଇ ଭିଡ଼ିଓଟା ବନେଇଛେଁ। ଆଜ୍ଞା, ସବକିରର୍ କଥା ୟୁଟ୍ୟୁବ୍ ଚ୍ୟାନେଲ୍କେ ହେନ୍ତା ହିଁ ପ୍ୟାର୍ ସପୋର୍ଟ ଦେଇଥଉନ୍ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିକିନା ରଖିଥଉନ୍। ଜୟ ମା ସମଲେଇ। ଆସ୍ମା କିଛି ହେନ୍ତା ନ୍ୟୁ ଅପଡ଼େଟ୍ ନେଇକରି।